ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। MS Sambalpuri ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜି ଦିନ ହେଇଗଲାନ ଶନିବାର। ଫାର୍ଷ୍ଟ ତ ମୁଇଁ ଛୁଆମାନଙ୍କୁ ରନ୍ଧା ବଢ଼ା କରି କରି ଛୁଆମାନଙ୍କୁ ସ୍କୁଲ ପଠେଇଦେଲୁ। ତାପରେ ଏଇଟା ଆମର୍ ଲାଗି ମୁଇଁ ରାନ୍ଧୁଛେଁ, ଯେନ୍ଟାକି ଏଇଟା ଦାଏଲ୍ ପାଏନ୍ ବସେଇଛେଁ, ଦାଏଲ୍ ନୁହେଁ ଲଗାବାର୍ ତେ। ଆଉ ଆଜି ଫେର୍ କି ଧାନ୍ ଯେନ୍ କାଟିଥିଲୁ, ଯେନ୍ ମୁଇଁ ଆପଣମାନଙ୍କୁ ଭିଡ଼ିଓ ମାନଙ୍କୁ ଯେନ୍ କହିଥିଲି, ସେ ଧାନ୍ କାଟଲାଟା ଆଜି ଧାନ୍ ବୁହୁଛନ୍, ମାନେ ପେଟା ଯେନ୍ କହେସନ୍, ଧାନ୍‌କେ ଖଲାରେ ରଖୁଛନ୍। ତ ସେମାନଙ୍କର୍ ଲାଗି ବି ଆଜି ବେଶୀ ନି ଲାଗି ସାର୍, ତିନ୍ ଚାରିଟା ଲାଗିଛନ୍, ସେମାନଙ୍କର୍ ଲାଗି ମୁଇଁ ଏଇଟା ରନ୍ଧା ବଢ଼ାଟା କରମି। ଫାର୍ଷ୍ଟ ତ ଏଇନେ ଦାଏଲ୍ ପାଏନ୍‌ଟା ବସେଇ ଦେଇଛେଁ, ଦାଏଲ୍ ନି ଲଗାବାର୍ ତେ ଛୁଆମାନଙ୍କୁ ପଠାଲି, ତାପରେ ରନ୍ଧା ବଢ଼ା ଫିର୍ ଆମରଟା ଷ୍ଟାର୍ଟ କଲି। ଆଉ ଏଇନେ ଏଇଟା ଖଟା ବନେଇଥିଲି, ଯେନ୍ଟାକି ଛୁଆମାନଙ୍କୁ ଦେଲି, ଆଉ ଏଇଟା ଆଲୁ ଭଜା। ତ ଚାଲୁନ୍, ଭିଡ଼ିଓ କେନ୍ତା ଲାଗଲା ପ୍ଲିଜ୍ କମେଣ୍ଟରେ କହେବେ। ଆଉ ଚ୍ୟାନେଲ୍‌ରେ ଯଦି କେହି ବି ନୂଆ ଅଛନ୍ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର, ମୁଇଁ କାଣା କାଣା କରୁଛେଁ ଆପଣମାନଙ୍କୁ ଭିଡ଼ିଓରେ ସେୟାର କରୁଛେଁ। ତ ଫେର୍ ଦେଖୁନ୍, ପାଏନ୍‌ଟା ଗରମ୍ ହେଇଯାଇଥିଲା। ମୁଇଁ ତ କାଠରେ ନିଆଁଟା ଜାଲିକରି ଭାତ୍ ପାଏନ୍‌ଟା ଗରମ୍ କରିଦେଇଥିଲି। ତ ପାଏନ୍‌ଟା ଗରମ୍ ହେଇଗଲା ବେଲେ ଏବେ ଇଟା ଚାଉଲ୍ ନେଇ ଆସିଛେଁ ମୁଇଁ ଆଉ ଗୁଟେ କ୍ୱାର୍ଟରକେ ଆମର୍, ଇନେ ଆମେ ଚାଉଲ୍ ରଖସୁଁ। ତ ଏନ୍‌କେ ଇଟା ଚାଉଲ୍ ନେଇ ଆସିଛେଁ। ଆଉ ଚାଉଲ୍ ଦେଖୁନ୍ କେଡ଼େ ଫ୍ରେଶ୍ ଚାଉଲ୍, ପୁରା ଆମର୍ ଦେଶୀ ଚାଉଲ୍ ଏ। ଆମେ ଧାନ୍ ସିଝେଇକି ସବୁ ବର୍ଷ ଚାଉଲ୍ ଖାଏସୁଁ। ତ ଇ ଚାଉଲ୍ ଏକା ମୁଇଁ ଇଟା ଲଗାମି। ଆଉ ଯେତେ ଲୋକ୍ ଅଛନ୍, ବେଶୀ ତ ନି ଲେବର୍ ଯାଏଁ, ହେନ୍ତା ହିସାବରେ ମୁଇଁ ଚାଉଲ୍‌ଟା ଏବେ ଲଗେଇଦେମି। ଆଉ ଦାଏଲ୍ ତ ନି ଲଗାବାର୍ ଥିଲା, ଖାଲି ପାଏନ୍ ଗରମ୍ କରିଥିଲି। ଭାବଲି ଆଘ ଚାଉଲ୍‌ଟା ଲଗେଇଦେସି, ତାପରେ ଦାଏଲ୍ ଲଗାମି। ତ ଫେର୍ ଆଜି ଦେଖୁନ୍, ମୁଇଁ ନିଆଁରେ ଭାତ୍ ରାନ୍ଧୁଛେଁ, ଯେନ୍ଟାକି ପାଏନ୍‌ଟା ବି ଇନେ ଗରମ୍ ହେଇଯାଇଥିଲାନ, ଦେଖିପାରୁଥିବେ। ପାଏନ୍‌ଟା ପୁରା ଫୁଟି ଯାଇଥିଲାନ। ଆଉ ଇନେ ଚାଉଲ୍‌କେ ଲଗାମା। ଆଉ ପାଏନ୍ ଯଦି ଫୁଟି ଯାଇଥିବା, ଆବାର ଚାଉଲ୍ ଲଗାଲେ ନା ଭାତ୍ ବହୁତ ବଢ଼ିଆ ହେସି, ଆଉ ଭାତ୍ ଜଲ୍ଦି ହେଲା ବେଲେ ଲାଗ୍ସି। ତ ଦେଖୁନ୍, ପାଏନ୍‌ଟା ଗରମ୍ ହେଲା କି ଏବେ ଚାଉଲ୍‌କେ ଲଗେଇଦେମି। ଆଉ କାଣା ରାନ୍ଧମି ଯେ ତ ନି ଭାବବାର୍ ତେଲ୍, କେନ୍ତା କାଣା କାଣା ରାନ୍ଧ ବୋଲବେ ଲେବର୍ ମାନଙ୍କର୍ ଲାଗି ଯେ। ରାନ୍ଧ ବୋଲବେ ମୁଇଁ, ତାପରେ ସେଟା ଭାତ୍ ହେଇଗଲେ ଏଇନେ ଏକା ରାନ୍ଧିଦେମି। ତ ଦେଖୁନ୍, ଚାଉଲ୍‌ଟା ମୁଇଁ ଲଗେଇଦେଲି, ଏନ୍‌କି ଇଟା ଫେର୍ ପଲେଇ ଆସ୍‌ଲି କିଚେନ୍ କ୍ୱାର୍ଟର୍‌କେ ଦାଏଲ୍ ଲଗାବାର୍ ଲାଗି। ତ ମୁଇଁ ଦାଏଲ୍ ତ ଲଗାମି ଏବେକା। ଆଉ ଇ ସବୁ ଡବା ମାନେ ନା ଇଆଡ଼୍ ସିଆଡ଼୍ ଟିକେ ରହିଯାଇଛେ, ସୁବିଧା ନି ହଉଛେ। କେନ ଚାରିଟା, କେନ ପାଞ୍ଚଟା ଏନ୍ତା ରହିଯାଇଛେ। ହରବର ତରବରେ କାମ୍ କଲେ ତ ଏନ୍ତା ଏକା ହେସି। ସବୁଦିନ ଆମେ ହରବର ତରବରେ କାମ୍ କରି କରି ସାମାନ ପତର୍ କେନେ କାଣା ରହିଯାଉଛେ, ମିଲବାର୍ ନି। ତ ଆଜି ଆମର୍ ଇନେ ନା ବାଦଲ କରିଛେ। ବାଦଲ କଲେ କେନ୍ତା ଭଲ୍ ନି ଲାଗେ, ଦେଖବ, ଗୋଡ଼ ହାତ ଦରଦ କଲା ବେଲେ ଲାଗୁଥିସି ନ। ତ ଦେଖୁନ୍, ଅଣ୍ଡାଟା ବି ଏଇଟା ସିଝି ଗଲାନ, ଏବେକା ଏଇଟାକେ ମୁଇଁ ଛୋପାଟା ହିଟାମି, ତାପରେ ରାନ୍ଧମି। ଆଉ ଏଇଟା 20ଟା ଅଣ୍ଡା ସିଝେଇଛେଁ, ଲେବର୍ ମାନଙ୍କର୍ ଲାଗି ଆଉ ଆମର୍ ଲାଗି ବି। ଏଥିରେ ଆଲୁ ଦେସନ୍, ବାକି ମୁଇଁ ଆଲୁଟା ନି ଦେଇନ। ଆଲୁ ଦେଲେ ବି ବଢ଼ିଆ ଲାଗ୍ସି, ଆଲୁ ପିସେ ପିସେ ଅଣ୍ଡା ଗୋଟେ ଗୋଟେ ଖାଇଲେ ଭଲ୍ ଲାଗ୍ସି। ବାକି ମୁଇଁ ଖାଲି ସାଧା ଅଣ୍ଡା ସିଝେଇ ଦେଇଥିଲି, ଆଲୁ ନି ଦିଏନ ଭାବଲି, ଆଉ ଆଲୁକେ ମୁଇଁ ନି ସିଝେଇ। ତାପରେ ଛୁପାଟା ହିଟେଇ ଦେମା। ଅଣ୍ଡା ଟିକେ ଭଲସେ ଯଦି ସିଝିଛି ବେଲେ ନା ବଢ଼ିଆ ଛୁପା ହିଟସି, ଆଉ ନି ସିଝିଲା ବେଲେ ତାର୍ ଇଥର ଅଣ୍ଡାର ସେ ଗୁଦାଲଟା ତାର୍ ମାନେ ବାହାରି ଯାଏସି। ଏଟା ବହୁତ ବଢ଼ିଆ ସିଝି ଯାଇଛେ ପୁରା, ଦେଖିପାରୁଥିବେ। ତାପରେ ଏଟାକେ ହିଟେଇ କରି ଏବେ ରାନ୍ଧିଦେମା। ତାପରେ ଦେଖୁନ୍, ଅଣ୍ଡାକେ ମୁଇଁ ବାହାରକେ ଧରି କରି ପଲେଇ ଆସଲି, ଯେନ୍ଟାକି ଆମର୍ ଦୁଆର୍ ନିକେ। ଆଉ ଇନେ ଏଇଟା ଆମେ ଦୁଇ ବୁହାନ୍ ହିଟଉଛୁଁ, ନାନୀ ବି ହିଟେଇ ଲାଗୁଛେ ଅଣ୍ଡାଟା। ଆଉ ଏଇଟା ପହିଲା ତ ପାଏନ୍‌ରେ ଛଅ ସାତଟା ଅଣ୍ଡାକେ ପାଏନ୍‌ରେ ଏଇଟା ବତୁରେଇ ଦେଇଛେଁ, ଜଲ୍ଦି ଟିକେ ଥଣ୍ଡା ହେବା ବେଲେ ହିଟେଇ ପାରମୁ ବୋଲି। ଏଇଟା ଗରମ ଅଛି ବହୁତ, ହେଥିର୍ ଏଇଟା ବାହାରକେ ଆନି ପକେଇ ଏଇଟା ପାଏନ୍‌ରେ ଛାଣି ଦେଇକରି ଏଇଟା ହିଟଉଛୁଁ ଅଣ୍ଡା ଛୁପାଟା। ମୋର୍ ନାନୀ ବି ଏଇଟା ହିଟେଇ ଲାଗୁଛେ। ଟାଇମ୍ ହେଇଗଲାନ, 12 କେତେ ବାଜିଗଲାନ ବୋଇଲେ ଲେବର୍ ମାନଙ୍କୁ ଫିର୍ ଭାତ୍ ନେଇ ଦେବାର୍ ଅଛି, ହେଥିର୍ ଲାଗି ଜଲ୍ଦି ଜଲ୍ଦି ଟିକେ ଆମକୁ ରାନ୍ଧବାର୍ ଅଛି। ତ ଦେଖୁନ୍, ଏବେ ଆମେ ଅଣ୍ଡା ସବୁ ହିଟେଇ ଦେଲୁ, ଯେନ୍ଟାକି ଛୁପା ଛଡ଼େଇ ଦେଲୁ, ନାନୀ ଆଉ ମୁଇଁ। ଆଉ ଏଇଟା ମୋର୍ ନାନୀ ଏବେ କାଣା କରବା, ଏ ଦେଖୁନ୍, କର। ଏଟା କାଁ କରଛୁ? ପାଳୁନ୍ ଖାଟିରେ। ତେଲ୍ ନିଛିଛି। କଣା କରିଦେଲେ। ନୁନ୍ ବି ଭେଦି ପାରବା। ନାଇଁ ତ ଅଣ୍ଡା ଫୁଟସି ଗୁଟାଟା ଦେଇଦେଲେ ନାଇଁ? ଫୁଟସି ଟିକେ। ଫୁଟଲେ କାଣା ହେବା? ଫୁଟଲେ ମୁହେଁ ଦାଗ ଲାଗବା। ମୁହଁକେ ଛିଚରିବା। ଚାଲ୍ ରାନ୍ଧମା, ଚାଲ୍ ନ ଜଲ୍ଦି, ଟାଇମ୍ ହେଇଗଲାନ। କିଏ ରାନ୍ଧବା? ତୁଇ ରାନ୍ଧବୁ? ମୁଇଁ ରାନ୍ଧମି, ଚାଲ୍। ଚାଲ୍। ହେଲା। ସବୁଥିରେ ହେଲା କି ନାଇଁ? ଗୁଟେଥିରେ ଦୁଇଟା ଫେର୍ କରିଦେଇଛୁ କେଁ? ଏଥିରେ ତ ଦୁଇଟା ହେଲା। ହଁ, ହେଲା, ଚାଲ୍। ତ ତାପରେ ଦେଖୁନ୍, ରନ୍ଧାଟା ଆମେ ଷ୍ଟାର୍ଟ କରିଦେଲୁନ, ଅଣ୍ଡା ରାନ୍ଧବାରଟା। ଫାର୍ଷ୍ଟ ତ ତେଲ୍ ଦେଲା, ଆଉ ଯେନ୍ କଢ଼େଇରେ ଆମେ ଅଣ୍ଡା ସିଝେଇଥିଲୁ, ସେ କଢ଼େଇରେ ଏକା ରାନ୍ଧୁଛୁଁ ଅଣ୍ଡାଟା। ଏଥିରେ ହଳଦୀ ଟିକେ ଦେଇଦେଲେ ନା ଲାଲ୍ ଦିଶବା, ବଢ଼ିଆ ଦିଶବା ଅଣ୍ଡା। ଅଣ୍ଡାକେ ଛାଣି ଦେ। ଆଉ ଦୁଇଟା ଦେଇଥାନ୍, କିଛି ନାହିଁ। ଏଇଟା ଦୁଇଟା ଦେବି। ଦୁଇଥର କରିଦେ, ଯେନ୍ତା ବଢ଼ିଆ ହେବା। ହଁ। କେନ୍ଠା? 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 ତ ଫିର୍ ଦେଖୁନ୍, ଅଣ୍ଡା ତ ଫ୍ରାଏ କଲାଟା ମୁଇଁ ଦେଖାଲି। ଅଣ୍ଡାକେ ତେଲ୍ ହଲ୍ଦିରେ ଫ୍ରାଏ କରି ଆନଲୁ। ତାପରେ ଇଆଡ଼େ ମସଲାଟା ବି କଷିଦେଲୁ ନା। ଆଉ ମସଲାରେ ଜିରା, ମିର୍ଚା, ଲେସୁନ୍, ପିଆଜ୍ ବଟା ହେଇଥିଲା। ତାପରେ ଇନେ ନାନୀ ଆଜି ରାନ୍ଧୁଛେ। ଆଉ ଇନେ ବେଶୀ ଏନ୍ତା କିଛି ନି ଦେବାର୍। ହଲ୍ଦି, ନୁନ୍ ଆଉ କଲର୍ ବାଲା ଗୁଣ୍ଡ ଟିକେ, ତାପରେ ଟମାଟର୍ ଦୁଇଟା ଦେଇକରି ଇଟାକେ ଫ୍ରାଏ କରିଦେମା। ଆଉ ଅଣ୍ଡାକେ ଗୁଟା ହିସାବେ ରାନ୍ଧଲେ ବହୁତ ବଢ଼ିଆ ଲାଗ୍ସି। ମତେ ତ ଭଲ୍ ଲାଗ୍ସି, ଗୁଟା ଅଣ୍ଡା ଖାଏବାର୍କେ ବି ଭଲ୍ ଲାଗ୍ସି, ରାନ୍ଧବାର୍କେ ବି ଭଲ୍ ଲାଗ୍ସି, ବେଶୀ ପରିଶ୍ରମ ବି ନି ଲାଗେ। ଆଉ ଗୁଟେ ପ୍ରକାର୍ ଯେନ୍ ଅଣ୍ଡା ରାନ୍ଧସନ୍ ସିଝେଇ କରି, ଯେନ୍ ଅଣ୍ଡାକେ ଫାର୍ଷ୍ଟ ତ ଫଟେଇ ଦେବେ, ତାପରେ ସିଝେଇ କରି ଯେନ୍ ପନିର୍ ଟାଇପ୍ର ରାନ୍ଧସନ୍, ହେଟା ବହୁତ ଇଏ ଲାଗ୍ସି, ଭିଲ୍ ଲାଗ୍ସି। ହେନ୍ତା କରି ଦିନେ ଦିନେ ବି ରାନ୍ଧି ଦେଖ୍ସୁଁ। ବାକି ବହୁତ ପରିଶ୍ରମ ହେଥିରେ। ଇଟା କେହି ନି ପାରେ, ଅଣ୍ଡାକେ ସିଝେଇ ଦେବ, ଛୋପାକେ ଛଡ଼େଇ ଦେବ, ତାପରେ ଫ୍ରାଏ କରି କରି ମସଲା କଷି କରି ଅଣ୍ଡାକେ ଛାଡ଼ିଦେବ। ଏନ୍ତା ରାନ୍ଧିଲେ ମତେ ବହୁତ ବଢ଼ିଆ ଲାଗ୍ସି ଆଉ ବହୁତ ସୁବିଧା ହେସି ବି। ତ ଦେଖୁନ୍, ମସଲା ହେଇ ସାରିଲା ପରେ ଏଟା ଅଣ୍ଡାକେ ଏବେ ଲଗେଇଦେମା। ତାପରେ ଦେଖୁନ୍, ଅଣ୍ଡା ତୁନ୍ଟା ସବୁ ରେଡ଼ି ହେଇଗଲା। ମୁଇଁ ତ ଆପଣମାନଙ୍କୁ ଦେଖିଥିଲି, ଏଥିରେ ଆଉ କିଛି ହେନ୍ତା ନାଇଁ ଦେଇନ, ଖାଲି ସାଧା ମସଲା ଟିକେ ଦେଇକରି ଏଟାକେ ପାଏନ୍ ଟିକେ ଦେଇକରି ଏଟା ରାନ୍ଧି ଦେଇଛୁଁ। ଆଉ ଲାଷ୍ଟରେ ମିଟ୍ ମସଲା ଟିକେ ଖାଲି ଭୁରେ ଦେଇଛୁଁ, ଟିକେ ଅଲଗା ବାସ୍ନା ହେବା ବୋଲି। ମିଟ୍ ମସଲା ଟିକେ ଦେଲେ ଭଲ୍ ଲାଗ୍ସି ଅଣ୍ଡାରେ, ଏଥିରେ ମିଟ୍ ମସଲା ଟିକେ ଲାଷ୍ଟକେ ଦେଇଦେଲୁ। ତାପରେ ଅଣ୍ଡା ହେଇଗଲା ଆମର ରେଡ଼ି। ଏବେ ଇହାଦେ ଲେବର ମାନଙ୍କୁ ଭାତ୍ ନେଇ ଦେବା ଟାଇମ୍ ହେଇଗଲାନ। ତ ଦେଖୁନ୍, ଏବେ ମୋର୍ ସବୁ ରନ୍ଧା ବଢ଼ା ମୁଇଁ ସାରିଦେଲି। ଆଉ ଗୁଟେ ଜିନିଷ୍ କାମରେ ମୁଇଁ ଲାଗି ପଡ଼ଲିନ, ଯେନ୍ଟା କି ମୋର୍ କିଚେନ୍ କ୍ୱାର୍ଟର ଟିକେ ସଫା କରବାର ଅଛି। ଆଉ ଏଟା ଏତେ ସାରା ଡବା ମାନେ ଆପଣମାନେ ଦେଖିପାରୁଥିବେ। ଇ ସବୁ ଡବା ମାନଙ୍କୁ ନା ଉପରେ ମୁଇଁ ରଖୁଥିଲି, ଗ୍ୟାସ୍ ଆଉ ହିଟରର ପାଖେ, ନା ମାନେ ଉପରେ। ବୋଲେ ସବୁ ଡବା ତେଲର ଲାଗି ସବୁ ଚିଠିଆ ଚିଠିଆ ହେଇଯାଉଥିଲା। ସବୁ ତେଲ୍ ତାର ମାନେ ଡବା ମାନଙ୍କର ଉପର ମାନଙ୍କୁ ସବୁ ତେଲ୍ ଲାଗି ଯାଉଥିଲା ହାତରେ, ଭଲ୍ ନାଇଁ ଲାଗୁଥାଇ। ବୋଲେ ଭାବଲି କି ଏଇନେ ଆଉ ନି ରଖେନ, ଗୁଟେ ର୍ୟାକ୍ଟେ ଆନିକରି ମୁଇଁ ଏଇନେ ଏଇଟା ରଖମି ବୋଲି ଏଇଟା ଗୁଟେ ମୁଇଁ ଆନି ପକେଇଛେଁ, ଦେଖିପାରୁଥିବେ। ଏଇଟା ମୁଇଁ ସବୁ ଡବା ମାନଙ୍କୁ ଏବେକା ମୁଇଁ ରଖିଦେମି। ଆଉ ଇ ଜାଗାରେ ଯେନ୍ ମୁଇଁ ରଖୁଥିଲି ନା, ଇ ଜାଗାକେ ମୁଇଁ ମେଲା କରିଦେମି। ଏଇଟା, ଇ ଜାଗା, ଇନେ ସବୁ ରଖୁଥିଲି। ଏଇଟା ମୁଇଁ ସବୁ ଏବେ ମେଲା କରିଦେମି। ଆଉ ଏଇଟା ଟିକେ ପୋଛି ଆନମି, ତେଲିଆ ତେଲିଆ ହେଇଯାଉଛେ। ତ ଚାଲୁନ୍, ଏବେ ସବୁ ଇନେ ସବୁ ଡବା ମାନଙ୍କୁ ମୁଇଁ ରଖିଦଉଛେଁ। ତାପରେ ଦେଖୁନ୍, ଡବା ମାନଙ୍କୁ ଟିକେ ମୁଇଁ ପୁଛି ପୁଛି କରି ରଖିଦେସି ଭାବଲି। ଆଉ ଚିଠିଆ ଚିଠିଆ ହେଇଥିଲା ବେଲେ କଞ୍ଚା କପଡ଼ା ଟିକେ କଲି। ତାପରେ ଏଇଟା ସବୁ ଡବା ମାନଙ୍କୁ ପୁଛି ପୁଛି କରି ମୁଇଁ ରଖିଦେଲି। ଆଉ ଏଇଟା ଗୁଟେ ଆନଲି ଯେ ନା ବହୁତ ସୁବିଧା ହେଲା, ସବୁ ଡବା ବହୁତ ବଢ଼ିଆ ସେ ରହିଗଲା ଆଉ ବାକି ଜାଗା ସବୁ ମେଲା ହେଲା ବୋଲେ ଭଲ୍ ଲାଗଲା। ବହୁତ ଦିନ ରଖ୍ମି ରଖ୍ମି ଭାବୁଥିଲି, ହେଲେ ରଖି ନି ହଉଥାଇ। ଯେହେତୁ ଆଜି କାମ୍ ଟିକେ ଫ୍ରି ମିଲଲା, ବେଶୀ ରନ୍ଧା ବଢ଼ା କରବାର୍ କେ ନି ପଡ଼ଲା, ବେଲେ ଭାବଲି କି କରିଦେସି ଟିକେ ବୋଲି। ଆଉ ସବୁ ଡବା ମାନଙ୍କୁ ଏନ୍ତା ସାଇଜ୍ ସାଇଜ୍ କରି ରଖିଦେଲି। ଯେତେ ଡବା ଅଛି ଯେନେ କୁହନ୍ ନ, ବାକି ମୁଇଁ କମ୍ ରଖିଛେଁ। ବେଶୀ ହଇରାଣ, ବେଶୀ ଯଦି ଜିନିଷ୍ ରଖବ ବେଲେ ବେଶୀ ହଇରାଣ, ମାଜୁଥିବାର୍କେ ପଡ଼୍ସି। ହେଥିର୍ଲାଗି ଏଥର ନୂଆଖାଇକିନା ସବୁ ଡବା ମାନଙ୍କୁ ମୁଇଁ ଗୁଟେ ପାକିଟ୍ରେ ଭରି ଦେଇକରି ଆମର୍ ଉପରେଟା ରଖିଦେଇଛେଁ। ଆଉ ଏଇଟା କମ୍ ବାରୁଛୁ, ତାପରେ କମ୍ ବ୍ୟବହାର କରୁଛୁଁ, ଯେନ୍ଥିରେ ଯେନ୍ଟା ଜରୁରତ୍ ସାମାନ ମାନେ ଦରକାର, ହେତେ ଖାଲିଟା ଅଛେ, ବାକି ସବୁ ଡବା ମାନେ ମୁଇଁ ପ୍ୟାକେଟ୍ ଗୁଟେରେ ଭର୍ତ୍ତି ଦେଇଛେଁ। ବେଶୀ ହଇରାଣ କାଁ କରବାକେ ଅଯଥା ରଖିମି ଭାବଲି। ଆଉ ଯେତେ ବି ଥିଲା ତଥାପି ବି ଇଆଡ଼େ ସିଆଡ଼େ ରହିଯାଉଥିଲା, ଇନେ ଚାଟା ସେନେ ଚାଟା ଏନ୍ତା ରହିଯାଉଥିଲା। ଆଉ ଇନେ ଇହାଦେ ସେଫ୍ଲି ରହେବା, ବଢ଼ିଆ ସେ ରହେବା। ତ ଇନେ ସବୁକେ ତ ଦେଖୁନ୍, ମୁଇଁ ସବୁ ଇଟା ସାମାନଟା, ତାର୍ମାନେ ଡବା ମାନେ ସବୁ ଇନେ ରଖିଦେଲିନ, ଯେନ୍ଥିରେ ଜଣା ବି ଥିଲା। ଇନେ ଗ୍ରାଇଣ୍ଡର ଜାର୍ ମାନେ ରଖିଦେଇଛେଁ ଏନ୍ତା କରି। ଆଉ ଗୁଟେ ଖାଲି ତଲର୍, ଏଟା ଗୁଟେ ମେଲା ଅଛେ, ହେନେ ବି ଆଉ କାଣା ରଖିଦେମି। ତ ଦେଖୁନ୍, ଏତେ ସୁନ୍ଦର କରି ମୁଇଁ ରଖିଦେଲି। ଆଉ ସବୁ ଇ ଜାଗା ମାନଙ୍କୁ ଡବାଟା ଥିଲା, ଇ ଜାଗାରେ ଥିଲା, ଇ ଭିତରେ ଥିଲା, ବେଲେ ବହୁତ ଅସୁବିଧା ହଉଥିଲା, ଇନେ ରହିଯାଉଥିଲା ବେଲେ। ତଥାପି ଏଟା ଉପରେ ବି ଅଛେ ତେନ୍ ଅଧା ସାମାନ। ଏନ୍ତା କରି ମୁଇଁ ରଖିଦେଇଛେଁ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ ଏଣ୍ଡ କରୁଛେଁ ନ, ଦେଖା ହେମା ଆଉ ଗୁଟେ ନୂଆ ଭିଡ଼ିଓରେ। ରହିଲି।